ଦେଖୁନ୍, ଇହାଦେ ଟ୍ରେନ୍ ଆସୁଛେ ଇଟା, ସାହାଦେ ଟ୍ରେନ୍ ଆସୁଛେ, ଆଉ ସାହା ଦେଖୁନ୍ ଛେଲି ଚରେଇକରି ଆସୁଛନ୍ ସାହାଦେ ପିଲାମାନେ। ହ୍ୟାଲୋ ଫ୍ରେଣ୍ଡସ୍, ହରି ଓମ୍, କେନ୍ତା ଅଛ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ, ଆଉ ଆମେ ଫିର୍ ଭଲ୍ ଅଛୁଁ, ଖୁସ୍ ଅଛୁଁ। ତ ଇଟା ଦେଖୁନ୍, ମୋର୍ ପଛଆଡ଼େ ଆପଣମାନେ ଗେସ୍ କରୁନ୍ କେନ ଅଛେଁ ଯେ। ଏଟା ମୁଇଁ ଖେତ୍କେ ଆସିଛେଁ, ଖାଇ ପିଇ ସାରିଛେଁ, ଇଟା 2 ବଜିଆ ଖେତ୍କେ ପଲେଇ ଆସିଛେଁ। ଆଉ ଆଜିର ବ୍ଲଗ୍ଟା ଇ ଖାଲି ଗୁଟେ, ଯେତେ ହେବା ଇନର୍ ମାନେ 2-4 ମିନିଟ୍ ଯେତେ ଫେର୍ ହଉ କିନି, ଇନର୍ ବ୍ଲଗ୍ଟା ଦେମି ଆଉ ଭାବୁଛେଁ। ଅଲଗା ଠା ଇଟା ଏଡ୍ ନାଇଁ କରେ, କାଁ ହେଲା ଯେ ଏନ୍ତା ହରା ଭରା ଏନ୍ତା ଖେତ୍ ଖଲା ଦେଖଲେ ବହୁତ ଭଲ୍ ଲାଗ୍ସି। ଆଉ ମାନେ ମୌସମ କେତେ ସୁନ୍ଦର ଲାଗୁଛେ ଇ ଜାଗାଟା ଇନ ଅଛେଁ ଯେ କିନି। ଦେଖୁନ୍, ଆଉ ସେ ସାଇଡ୍ରେ ପାଏନ୍ ବାଦଲ ପୁରା ମେଘ କିନି କେତନି କେତେ ଉଠେଇଥିଲା, ବହୁତ ଜୋର ସେ ପାଏନ୍ ଆସ୍ବା ଲେଖେ ଦିଶୁଥିଲା, ବାକି ନାଇଁ ଆସ୍ଲା, ପାଏନ୍ ଉଡ଼େଇ ନେଇଗଲା ଲେଖେ ଲାଗୁଛେ କି ଆସ୍ବା ଯେ ହେଲେ କେ ଜାନିଛେ। ତ ମସ୍ତ ଦିଶୁଛେ, ଦେଖୁନ୍। ତ ଇଟା ଦେଖୁନ୍, ପୁରା ମସ୍ତ ଦିଶୁଛେ। ସେ ଇଟା ପାରା ଖାଉଛନ୍ କେତନି କେତେ ଆମର୍ ଇନ। ତ କାଦୋ ଚିଖଲ ବହୁତ ଅଛେ ବାଟ ରାସ୍ତା, ଇଆଡ଼େ ଆଏବାର୍ ଯିବାର୍ କେ କିନି ଆମର୍ ରାସ୍ତା ନାଇଁନ ସେ। ତ ଇଟା ଦେଖୁନ୍, ସବୁଆଡ଼େ ଅଧା ଆଡ଼େ ବୁନି ସାରିଲେନ, ଇଆଡ଼େ ଦେଖୁନ୍ ଅଧା ଆଡ଼େ ଧାନ୍, ସିଆଡ଼େ ଦେଖୁନ୍ କେତେ ସୁନ୍ଦର ଧାନ୍ ବୁନିଛନ୍ ଯେ ହେଇ ବିଲ୍ ଗଲାନ ହେଟା। আগর ବୁନଲାଟା। ତ ଇଟା ଆମର୍ ପଛର ବୁନଲାଟା, ଇ ଖେତ୍ ମାନେ ଇଟା ଇନ ସାତ୍ ଆଠଟା ଅଛେ ଇଆଡ଼େ, ତ ଇଟା ପଛର ବୁନଲାଟା, ତ ଇଟା ପରଦିନ ବୁନିଛନ୍। କାଏଲ୍ ଛାଡ଼ି ପରଦିନ ବୁନିଛନ୍, ତ ଇଟା ପାରା ଖାଇ ଦଉଛନ୍, ତ ହେଥିଲାଗି ମତେ ଜୁଗବାର୍ କେ ପଡ଼ିଛେ। ଆଉ ଏନ୍ତା ଡମ୍ ଡମ୍ ବଜାବ ବେଲେ ପଲଉଛନ୍ ପାରା ମାନେ, ଆଉ କିଛି ହେତ୍ ହେତ୍ କହେବ, ବାଡ଼ି ପିଟବ ବେଲେ କିନି ନାଇଁ ଯିବାର୍। ବେଲେ ସେଥିଲାଗି ମୁଇଁ ଇଟା ଦେଖୁନ୍ ବାବୁ ଛୁଆର୍ ଖେଲନା କେ ଆନି ଯାଇଛେଁ ଆଉ ଡମ୍ ଡମ୍ ବଜାସି, ଯେନ୍ଟା କି ଏନ୍ତା ଡମ୍ ଡମ୍ ବଜାବ ବେଲେ ଯାଏସନ୍ ସେ ପାରା ମାନେ। ତ ମୁଇଁ ଇନ ଖାଇ ଖୁଆ ସାରିଲି ଆଜକେ ଇଟା 2 ବଜିଆ, ଆଉ 2-3 ବଜିଆ ବେଶୀ ବସୁଛନ୍, ହେଥିଲାଗି ଆମକେ ଜୁଗବାର୍ କେ ପଡ଼ଲା। ତାର୍ ବାପା କିନି ଆଉ ସେଆଡ଼େ ଜୁତୁଛନ୍ ଫେର୍ ଆମର୍ ଆଉ ଖେତ୍ ମାନେ ନିହେ, ସେ ବାଟର୍ ଖେତ୍ ମାନେ ନିହେ ବୁନୁ, ତ ସେଆଡ଼େ ସେ ଜୁତୁଛନ୍ ବେଲେ ଏକଲା କେନ୍ ଆଡ଼େ ଆସ୍ବେ ଦେଖବେ। ଆଉ ମା ତ କାଦୋ ଥି ମୁଇଁ ଯାଇ ନାଇଁ ପାରେଁ, ଚାଲି ନାଇଁ ପାରେଁ କହେଲେ, ସେ କାଦୋ ବହୁତ୍ ଟିକେ ଦୁରିଆ ଏ। ଦେଖୁନ୍ ଇଟା ଟ୍ରେନ୍ ଲାଇନ୍ ଏହାଦେ, ଟ୍ରେନ୍ ଲାଇନ୍ ଆଡ଼କେ ଆଏବାର୍ କେ ପଡ଼୍ସି। ତ ହେଥିଲାଗି ବୋଲି ଟ୍ରେନ୍ ଲାଇନ୍ ଆଡ଼କେ ଏତ୍କି ଦୁରିଆ ନାଇଁ ସକେଁ ଚାଲି କରି କାଦୋ ଥି କହେଲେ, ଆଉ ମେଘ ମାନେ ପାଏନ୍ ବାଦଲ ହେଲେ ଫେର୍ ଆସି ନାଇଁ ପାରେ କହେଲେ, ଆଉ ଯା ଘାଏ ଜୁଗି ଜୁଗା କରି ଆସ୍ବୁ କହିଛନ୍, ତ ମୁଇଁ ପଲେଇ ଆସିଛେଁ, ତାର୍ ବାପା ପଠାଲେ। ବେଲେ ଇଟା ଘାଏ ଜୁଗମି ଆଉ ଫେର୍ ପଲାମି। ତ ଦେଖୁନ୍ ସିଆଡ଼େ କେଡ଼େ କେଡ଼େ ମେଘ ଧରିଛେ, ସେଆଡ଼େ ପାଏନ୍ ବର୍ଷି ତେଲ୍ ଆସ୍ଲାନ। ତ ଦେଖୁନ୍ ଆମର୍ ଗାଁର ଲୋକ୍ ଟିକେ, ଆମର୍ ଗାଁର ପାସେ ନ ସବୁଟା ଏ। ଦେଖୁନ୍ ସେ ହେଟା ଗାଁ ଏ ସାଦେ, ହେ ଗଛ୍ ଖୁଣ୍ଟ ଦିଶୁଛେ ଏଟା। ଆଉ ଇଟା ସବୁ ଖେତ୍ ମାନେ, ଯେନ୍ଟା କି ସବୁଆଡ଼େ ଦେଖୁନ୍ ହରା ଭରା ଦିଶୁଛେ, ବାକି ଏଭେ ଟିକେ ବୁନୁଛନ୍, ନିଏ ସେଟା ହୁଏ। ଧାନ୍ ମାନେ ଆଗ୍ଲିଟା ମାନେ ଇଟା ଏଡ଼େ ଏଡ଼େ ହେଇଗଲାନ, ବାକି ଆମର୍ ଇନ ନିଏ ହୁଏ। ତ ଇଟା ଦେଖୁନ୍, ସବୁଆଡ଼େ ଇଟା ଶାଗୁଆ ଶାଗୁଆ ଦିଶବା ଯେତେବେଲେ କିନି, ହେତେବେଲେ ମୁଇଁ ଦେଖେଇଦେମି। ମସ୍ତ ଦିଶୁଛେ ନି, ପୁରା ମସ୍ତ ଦିଶୁଛେ, ଗ୍ରୀନ୍ ଗ୍ରୀନ୍ ଦିଶୁଛେ। ଦେଖ ଇଟା। ତ ସିଆଡ଼େ ଟ୍ରେନ୍ ଲାଇନ୍ ଥି କିନି ଆଜ୍ ଟ୍ରେନ୍ ନିଏ ଆସେ, ନାହେଲେ ଦେଖେଇ ଦେଇଥିତି, ମୋର୍ ଆସବାର୍ କେ ଟ୍ରେନ୍ ନିଏ ଆସେ। ସିଆଡ଼େ ଦେଖୁନ୍ ସେ ଛେଲି ଚରା ମାନେ ସାହାଦେ, ମୁଇଁ ବ୍ୟାକ୍ କ୍ୟାମେରା କରି କରି ଦେଖଉଛେଁ, ଛେଲି ଚରେଇ ଯାଇଥିଲେ କାଏଁ ଯେ। ଆଦେ କହୁନ୍ ସେ ଟ୍ରେନ୍ ଆସି ହେଲା, ଟ୍ରେନ୍ ବାଜୁଛେ, ଦେଖବେ ମୁଇଁ ଦେଖାମି, କହୁନ୍ ସାର୍ ଆସି ହେଲା ଟ୍ରେନ୍ ହେଲେ। ତ ଚାଲୁନ୍ ଦେଖମା କେନ୍ତା କେନ୍ତା ଦିଶୁଛେ ଯେ ଦେଖାମି ଆପଣମାନଙ୍କୁ ହେଲେ। ଆଉ ଭିଡ଼ିଓ କଣ୍ଟିନ୍ୟୁ କରିଥାଉନ୍, ପୁରା ଏଣ୍ଡ ତକ୍ ଦେଖବେ। ଆଉ ଏନ୍ତା ଚାଷବାସ ଖେତ୍ ଖଲା ଦେଖବାର୍ କେ ବହୁତ ଭଲ୍ ଲାଗ୍ସି ନି। ମୁଇଁ ତାର୍ ବାପାର ଜୁତବାର୍ ଭିଡ଼ିଓ ଟିକେ କରତି କହୁଥିଲି ଯେ କିନି ସେ ସାଇଡ୍ରେ ସେ ଜୁତୁଛନ୍, ସାୟଦ୍ ଆମର୍ ଏ ବେଡ଼ତରା ଆଡ଼େ ଜୁତବେ ବେଲେ ମୁଇଁ ଆସ୍ମି ଆଉ ଭିଡ଼ିଓ କେ କରମି। ତ ଚାଲୁନ୍ ଫେର୍ ଦେଖମା, ଟ୍ରେନ୍ ଆସୁଛେ ଆଉ ଛେଲି ଗୁହୁଡ଼େ ଅଛନ୍, ଦେଖାମି କେନ୍ତା ସେମାନେ ସାଇଡ୍ ଦେବେ ଯେ ଦେଖମା ଟିକେ। ବହୁତ ନଜରା ଅଛେ। ଦେଖୁନ୍ ହରନ୍ ବାଜଲାନ ସାହା, ଦେଖୁନ୍ ମୋର୍ ପଛଆଡ଼େ ଆସୁଛେ ଇପ୍ ନଏଦାଡ଼ୁ, ଇପ୍ ନଏଦାଡ଼ୁ ଆସୁଛେ ଟ୍ରେନ୍। ତ ଦେଖଉଛେଁ, ଚାଲୁନ୍। ଦେଖୁନ୍ ଆଦେ ଟ୍ରେନ୍ ଆସୁଛେ ଇଟା, ସାହାଦେ ଟ୍ରେନ୍ ଆସୁଛେ, ଆଉ ସାହା ଦେଖୁନ୍ ଛେଲି ଚରେଇକରି ଆସୁଛନ୍ ସାହାଦେ ପିଲାମାନେ। ହେଟା ଛେଲିମାନଙ୍କୁ କେନ୍ତା ସାଇଡ୍ କରୁଛନ୍ ଦେଖୁନ୍, ଏନ୍ତାଟା ଦେଖଲେ ଡର୍ ଲାଗି ଯାଏସି। ଦେଖୁନ୍ କେନ୍ତା ସାଇଡ୍ କରୁଛନ୍ ଯେ। ଦେଖୁନ୍ ପୁରା ଟ୍ରେନ୍ ମସ୍ତ ଯାଉଛେ ନି, ମସ୍ତ ଲାଗ୍ସି ଏନ୍ତା ଜିନିଷ୍ ମାନେ ନଜାରା ଦେଖବାର୍ କେ। ଦେଖୁନ୍ ମସ୍ତ ଦିଶୁଛେ। ସେ ଛେଲି ମାନେ ଦେଖୁନ୍ ପୁରା ସାଇଡ୍ ମାରିଦେଲେ, ସେ ସାଇଡ୍ ଦି ପଲଟି ଗଲେ। ଇ ସାଇଡ୍ରେ ଟ୍ରେନ୍ ଯାଉଛେ ଇ ପଟିରେ ବେଲେ ଆରେ ପଟିକେ ପଲେଇଛନ୍ ସେମାନେ। ବହୁତ ଭଲ୍ ଲାଗୁଛେ। ହଁ, ଟ୍ରେନ୍ ଆଦେ ଦେଖୁନ୍ ପଟରି ଲାଷ୍ଟ ହେଲା। ଦେଖୁନ୍ ସାହାଦେ ସେ ହେଟା ଛେଲି ଗୁହୁଡ଼େ ଯାଉଛନ୍, ହେଟା ଛେଲି ଚରେଇକରି। ତ ସେ ଛେଲିମାନେ କିନି ଇ ସାଇଡ଼୍ରେ ଟ୍ରେନ୍ ଇ ପଟିରେ ଗଲା, ତ ଆରେ ସାଇଡ଼୍ରେ ଟ୍ରେନ୍ ଆରେ ପଟିକେ କିନି ଏଟା ଛେଲିମାନେ ଆସଲେ। ତ ଦେଖୁନ୍, ଆମେ ମନୁଷ୍ମାନେ ହେଇଥିଲେ କେତେ ଡର୍ ଲାଗିଥିତା, ହେଇ ପାସୁଲେ ଯାଉଛନ୍ ସେଟା। ହେନ୍ତାଟା ତ ମତେ ଡର୍ ଲାଗ୍ସି ଦେଖଲେ ଫିର୍। ତ ହେ ଛେଲିମାନେ ଦେଖୁନ୍, ସବୁଦିନ ଇ ବାଟେ ରାସ୍ତାରେ ଆସୁଛନ୍ ଯାଉଛନ୍ ବୋଲିକିନି ସେମାନେ ସାଇଡ଼୍ କାଟି ଫେର୍ ଜାନି ପକେଇଛନ୍ ଯେ ଦେଖୁନ୍ ସାହାଦେ ଯାଉଛନ୍ ସେ ହେଟା। ତ ସେହେନୁ କରି କରି ହେ ପୋଲ୍ ନୁ ଉତରିବେ, ଏଇଟା କଣ୍ଟାପାଲିକେ ଯିବେ, ଏଇଟା କଣ୍ଟାପାଲିର ଛେଲି ଏ। ସବୁଦିନ ସେମାନେ ଯାଉଛନ୍ ଆସୁଛନ୍ ବୋଲି ଟ୍ରେନ୍ ଫିର୍ ଆସୁଛେ, ଏଟା ରାସ୍ତା ଦେଇ ପାରୁଛନ୍ ଦେଖୁନ୍। ତ ଦେଖବେ, ଇ ଖେତ୍ ମାନକେ ଆମର୍ ଧାନ୍ ହେଇଛେ, ବାକି ଗଜା ଟିକେ ଟିକେ ମାରିଛେ, ଆଉ ପାରା ନାଇଁ ବସବାର୍ ହେତ୍କି। ସୁର୍ଲା ଚଢ଼େଇ କି କାଁ ଚଢ଼େଇ କହେସନ୍ ଯେ ସେମାନେ ଗୁଟେ ଗୁଟେ ଆସୁଛନ୍, ପାରା ନାଇଁ ଆସବାର୍। ତ ଇଟା ଆମେ ସେହେ ଦେଖୁନ୍, ସେହେ ଖେତ୍ ଦିଶୁଛେ ନଏଦ୍ ଭରଲା ଲେଖେ, ସେଟା ଫେର୍ ଆମର୍ ଖେତ୍ ଏ। କେନ୍ତା ହେବା ଯେ ଦେଖୁନ୍ ଟିକେ, ହେଟା ଫେର୍ ପୁରା ପାଏନ୍ ଭରିଛେ ଯେ ଗଲାନ ଟକ୍ କେନ୍ଥି। ହେ ଇ ନଏଦ୍ ଆଡ଼ୁ ଆଏସି କେନ୍ତା ଲାଗୁଛେ ପାଏନ୍, ହେଟା ଧାର୍ ହେଆଡ଼େ ନଲିଆ ଟେ ଅଛେ। ତ ହେ ଖେତେ ଆମର୍ ଦେଖୁନ୍ ପାଏନ୍ ପୁରା ପେକ୍ ହେଇଯାଇଛେ, ଏଟା କେତେବେଲେ ଅଟବା ବେଲେ କେ ଜାନିଛେ। ହେଥି ଫେର୍ ଧାନ୍ ବୁନଲା ହେଇଛେ, ବେଲେ ହେ ଧାନ୍ ପାଏନ୍ ନାଇଁ ଅଟବା ବେଲେ ହେ ଧାନ୍ କୁହି ଯିବା। ଫେର୍ ଦେଖୁନ୍ କେଡ଼େ କେଡ଼େ ମେଘ ଉଠାଲାନ ସାହାଦେ, ସେ ସାଇଡ଼୍ରେ କେତନି କେଡ଼େ ବଡ଼ ମେଘଟେ ଉଠାଲାନ, ସାୟଦ୍ ପାଏନ୍ ବି ଆସି ପାରବା। ତ ଇନ ପାରା ତ ଜହ ନାଇଁ ବସବାର୍, ପାରା ନାଇଁ ବସବାର୍ ଇ ଖେତେ, ଆମର୍ ଜହ ନାଇଁ ବସବାର୍। ତ ଆଉ ଘାଏ ଦେଖସି, ତାପରେ ପଲାମି। ଆଉ ସେ ସାଇଡ଼୍ରେ ହେଲେ ସମସ୍ତଙ୍କର୍ ଥି ଅଛେ କିନି, ସମସ୍ତେ ଜୁଗିଛନ୍ ନିଜର୍ ନିଜର୍ ଖେତେ। ଦେଖୁନ୍ ସାହାଦେ, ସେଟା ହେଲା ଜୁଗିଛନ୍ ଜଣେ। ନିଜର୍ ନିଜର୍ ଖେତେ କିନି ସମସ୍ତେ ଜୁଗିଛନ୍ ଇ ସାଇଡ଼୍ରେ। ସମସ୍ତଙ୍କର୍ଟା ଇଟା ଏଭେ ଏଭେ ବୁନୁଛନ୍ କିନି, ବେଲେ ସମସ୍ତଙ୍କର୍ ଧାନ୍ ଖାଇ ଦଉଛନ୍ ପାରାମାନେ। ତ ସମସ୍ତେ ଜୁଗିଛନ୍ ଆଉ ହେନ୍ତା ବଜଉଛନ୍ ଟିନ୍ ଗୁଟେ ଧରି ଧରି। ଦେଖୁନ୍ ଏଟା, ଏନୁ ଜୁମ୍ କଲେ ବି ନାଇଁ ଦିଶବାର୍ ସେଟା ଦେ। ଆଉ ଦେ ଇଟା ଦିଶୁଛେ, ଟିକେ ମିତାର୍ ଅଛନ୍, ବେଶୀ ବଡ଼ ନାଇଁ ଦିଶବାର୍, ଟିକେ ଦୁରିଆ ଥି ଅଛନ୍। ତ ସମସ୍ତେ ଇଟା କରୁଛନ୍, ସମସ୍ତେ ପାରା ଜୁଗିଛନ୍। ତ ଆଜିରଟା ଇଟା ଦେଖଲେ ଖେତ୍ ଖଲାର ଭିଡିଓ ମାନେ କେନ୍ତା ଦିଶୁଛେ। ଇଆଡ଼େ ଆମର୍ ବୁନା କଟା ଏଭେ ଏଭେ ଇଟା ମୂଲ୍ କରିଛନ୍ କିନି, ଯାହାଟା ଯେନ୍ତେ ନିହେ ଫେର୍ ହଏ। ତ ଇଟା ବୁନା କଟା ଏଭେ ଏଭେ ମୂଲ୍ କରିଛନ୍, ନିହେ ହଏ। ଆଉ ପଲ୍ହା କିନି ଇ ବର୍ଷ କେହି ବିଲ୍ ନାଇଁ ଜଗାବାର୍ ଆମର୍ ଇନ, ନାଇଁ ହେଲେ କିନି ଆମର୍ଟା ସବୁ ବର୍ଷ ପଲ୍ହା ଜଗାବାର୍ ଥି କିନି, ପୁରା 30-40 ହଜାର ଟଙ୍କା ପଲ୍ହା ଜଗାବାର୍ ଥି ଖର୍ଚ୍ଚା ହଏ। ଇଆଡ଼େ ବହୁତ ରେଟ୍ ନେସନ୍ ପଲ୍ହା ଜଗାନି। ଆଉ ଏନ୍ତା ଇଟା ପରହୁର୍ନୁ ଆମେ କିନି ବୁନି ଦଉଛୁଁ, ଯେନ୍ଟା କି ବୁନ୍ଲା ଧାନ୍ ଫେର୍ ହଉଛେ ଇଆଡ଼େ। ତ ଏନ୍ତା ଅଛରେଇ କରି ବୁନି ଦଉଛୁଁ, ଆଉ ପଲ୍ହା ପୁଲି ନାଇଁ ଜଗାବାର୍, ନାଇଁ ହେଲେ ପଲ୍ହା ଜଗାଲେ ତ ଗଲା 15 ଦିନ୍ନୁ ଉପରେ ଲାଗିଯାଏସି ଆମ୍କେ। ହଁ, ଆଉ ସରେନି ତ ବହୁତ, ମାନେ ସେଥି ପଏସା ବି ବହୁତ ଲାଗୁଥିଲା। ଆଉ ଏନ୍ତା କଲେ ଖର୍ଚ୍ଚା କମ୍ ଅଛେ ଆଉ ହଉଛେ ସେ ଜିନିଷ୍ଟା। ନାଇଁ ହଉଥିଲା, ନାଇଁ ଜଗେଇ କରି କେନୁ କରିପାରିଥିତେ, ବାକି ବିନା ଜଗେଇ କରି ଭିଲ୍ ବୁନି ଦେଲେ ଭିଲ୍ ହଉଛେ ଭଲ୍ କରି କହିକରି କିନି ଏଟା ବୁନି ଦଉଛନ୍। ଆଉ ପାରା ଟିକେ ଖେଦି ଲାଗୁଛେ, ଲେଟ୍ ହଉଛେ ବେଲେ ପାରା ବସି ଦଉଛନ୍, ତ ସେଥିଲାଗି। ତ ଆଜିର ଇ ମୌସମଟା କେନ୍ତା ଲାଗୁଛେ ଆମର୍ ଖେତ୍ ଖଲା ଗାଁରଟା ଟିକେ ଦେଖବେ, ଆପଣମାନେ କମେଣ୍ଟ କରବେ, ଯେନ୍ ମାନେ ବିଲ୍ ଦେଖବେ, ଆଉ ପୁରା ଫୁଲ୍ ୱାଚ୍ କରବାର୍ କେ ଚେଷ୍ଟା କରୁନ୍। ତ ଆଜିର ଭିଡିଓଟା ଇନୁ ଏଣ୍ଡ କରୁଛେଁ, ଫେର୍ କିଛି ମୋର୍ ଯିବାର୍ ତକ୍ ହେଇପାରବା ବେଲେ ମୁଇଁ ଦେଖାମି ଆପଣମାନଙ୍କୁ। ଆଉ ଆଜିର ଭିଡିଓଟା ଏଟା ଆଜ୍ ସନ୍ଧ୍ୟାରେ ହିଁ ଅପଲୋଡ଼ ହେବା ଲେଖେ ଲାଗୁଛେ। ଯଦି ବି ଡାଟା ପ୍ରୋବ୍ଲେମ୍ ଥିଲେ କାଏଲ୍ ଭିଲ୍ ଯିବା। ଟିକେ ଏଭେ ଟିକେ ପ୍ରୋବ୍ଲେମ୍ ହଉଛେ, ମାନେ ନେଟୱାର୍କ କମ୍ ଆସୁଛେ ଲେଖେ ଲାଗୁଛେ ମତେ। ଜଲ୍ଦି ଜଲ୍ଦି ଭିଡିଓ ଆଜ୍ ଅପଲୋଡ଼ କରିଥିମି, ଇଟା କାଏଲ୍ ହେନ୍ତା ହଉଛେ, ଅଟକି ଯାଉଛେ। ତ ସେଥିଲାଗି ବୋଲି ତ ମୁଇଁ ଇଟା ଆଜ୍ ଇಚ್ಚେ ଦେମି ଭାବୁଛେଁ। ତ ଭିଡିଓକେ ଏଣ୍ଡ ତକ୍ ଦେଖବେ। ଆଉ ଯଦି ବି ଭିଡିଓ ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍ କରିଦେବେ। କେହି ବି ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଜରୁର ଜରୁର କରିଦେବେ। ଆଉ ଫେର୍ ନେକ୍ସଟ ଭିଡିଓ ଦେଖବାର୍ ଲାଗି ରେଡ଼ି ଥିବେ। ତ ରହେଲି, ସମସ୍ତଙ୍କୁ thank you.